ହାଏ, ନମସ୍ତେ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ନ୍ୟୁ ଆଣ୍ଡ ଫ୍ରେଶ୍ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ସୋ ଫ୍ରେଣ୍ଡସ୍, ବହୁତଟି କମେଣ୍ଟ ଆଏସି, ଲେକିନ୍ ମୋର୍ ସବୁ କମେଣ୍ଟ ସେକ୍ସନ୍‌କେ ନି ୟୁଟ୍ୟୁବ୍ କାଁ ହେଲା ଅଫ୍ ହି କରିଦଉଛି। ମୁଇଁ ଯେତେ ବି ମେଲ୍ କଲା ପରେ ବି ସେଟା ଅନ୍ ନାଇଁ କରବାର୍। ତ ପ୍ରାୟ ହି ସବୁ କମେଣ୍ଟ ବକ୍ସ ଅଫ୍ ଅଛି। ତ ମୁଇଁ କାଲି ଯାଇକରି ବେଲ୍ ଆଇକନ୍‌ରେ ଦେଖିଲି, ମାନେ ନୋଟିଫିକେସନ୍ ଯେନ୍ ଆଏସି ସେନ ଦେଖିନି, ତ ବହୁତ ସାରା ଏନ୍ତା କମେଣ୍ଟ ଥିଲା ଯେନ୍ତିକି ମୁଇଁ ପଢ଼ି ନାଇଁ ପାରବାର୍, ମତେ ଜାନବାର୍ ହିଁ ନାଇଁ ଯେ କମେଣ୍ଟ ଆସୁଛେ ବୋଲିକରି। ତ ଆପଣମାନେ ଭାବୁଥିବେ, ଦିଦି ଆମର କମେଣ୍ଟ ତ ପଢ଼ବାର୍ ଏଖା ନାଇଁ, ଆମେ ତ ରିପ୍ଲାଏ ଦେବାର୍ ନାଇଁ, ଆମେ ତ ସେଦିନ କମେଣ୍ଟ କରିଥିନୁ, ଲେକିନ୍ ସବୁ କମେଣ୍ଟ ତ ଅଫ୍ ହେଇଯାଉଛି, ତ କେତେବେଲେ ଇ କରମି? ତ କମେଣ୍ଟ ଡିଲିଟ୍ ହେଇଯାଇଛେ, ମାନେ ଅଫ୍ ହେଇଯାଇଛେ, ଲେକିନ୍ ସେ ଭିତରୁ ମୁଇଁ କିଛିଟା ଯେତେଟା ପଢ଼ି ପାଇଛେଁ, ପଢ଼ିଛେଁ। ତ ଜଣେ କମେଣ୍ଟ କରିଥିଲେ, ଦିଦି ତମର ବବା ଘରର ଦୁଇଟା ଘର ଅଛେ କାଁ ବୋଲିକରି। ତ ହଁ, ଦୁଇଟା ଘର ଅଛେ, ଗୁଟେ ପୁରୁଣା ଘର, ଗୁଟେ ନୂଆ ଘର। ତ ଇଟା ହଉଛେ ନୂଆ ଘର ଏରିଆ, ମାନେ ଇଟା ବେର୍ ଏରିଆ, ମାନେ ବେର୍‌ରେ ଘର ବନା ହେଇଛେ। ତ ଇଟା ହଉଛେ ଘର, ଯେନ୍ଟା କି ଆପଣମାନେ ଦେଖୁଛନ୍। ଭିତରେ ବସ୍ ଦୁଇଟା କ୍ୱାର୍ଟର ଅଛି, ଦୁଇଟା ମଝିଆ ବାପା ଯାଇ ସାରିଲେ ମୁଇଁ ଦେଖାମି ଆପଣମାନଙ୍କୁ। ଆର୍ ଇଟା ପୁରା ବେର୍ ଅଛି, ଇଟା ଚୁଆଁ ଅଛି, ଇଟା ଦେଖିପାରୁଥିବେ। ଆଉ ଇଟା ସବୁଆଡ଼େ ପୁରା ଗଛ୍ ମାନେ ଅଛି, ଆମ୍ ଗଛ୍, କମଲା ଗଛ୍, ମନ୍ଦାର ଗଛ୍, ଆଉ ଲେମ୍ବୁ ଗଛ୍, ପାନ୍ ଗଛ୍, କଦଲୀ ଗଛ୍, ସେ ରାମଫଲ୍ ଗଛ୍, ତାପରେ ମୁନଗା ଗଛ୍, ଚମ୍ପା ଫୁଲ୍ ଗଛ୍, ସବୁ ଗଛ୍, ଏନ୍ତା ଗଛ୍ ମାନେ ସବୁ ଇଟା। ଏ ଦେଖ, ଦିଶୁଛେ? ଇଟା ପୁରା ସେ ମୁଡ଼ସାରୁ ନେଇକା ଇଟା ସବୁ ଗଛ୍ ମାନେ ଲାଗତେଲ୍ ଲାଗତେଲ୍ ଅଛି। ଇଟା ପୁରା ବେର୍ ଏରିଆ ବଲ ତ। ଜଣେ ମୋର୍ ସବସ୍କ୍ରାଇବର ଜଣେ କମେଣ୍ଟ କରିଥିଲେ, ତ ମୁଇଁ ପୁରୁଣା ଘର୍ ବି ଆପଣମାନଙ୍କୁ ଦେଖାମି। ଇଟା ହଉଛେ ନୂଆ ଘର୍, ଯେନ୍ଟା କି ଅଧା ଖଣିଆ ହେଇକରି ପଡ଼ିଛେ, ମାନେ ରଙ୍ଗ ନା ଦବାର୍ ତାଲି। ତ ସେ ବିଜୁ ପକ୍କା ଘର୍ ନାଇଁ କାଁ, ହେଟା ମିଲଲା ଯେ ଇଟା ବନେଇଛନ୍। ତ ଇଟା ଦେଖିପାରୁଥିବେ, ପୁରା ଖୁଲା ଖୁଲା ଜାଗା ଅଛି। ଆର୍ ଛତ୍ ଉପରକେ ବି ଯିମା ବୋଲେ ତ ଛତ୍ ଉପରକେ ବି ଯିମା। ମୁଇଁ ଆକ୍ଚୁଆଲି କପଡ଼ା ସୁଖାମି ଆରୁ କଥଲି ଖଟ୍ ବେଟି ଆନମି ତଲକେ। ଆୟୁ ଅଂଶିକା ଦୁଇ ଜଣ ଶୁଇଥିଲେ ଯେ, ସେଥି ଭିତରେ ଆପଣମାନେ ଭିଡ଼ିଓକେ ଗୁଟେ ଲାଇକ୍ କରିବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ। ଆର୍ ବି ଗୁଟେ କଥାଟେ କହେମି, ଆଉ ମତେ କହେସନ୍, ଦିଦି ତମେ ଯାଇକରି କଥା ତ ହେତ, କଥା ତ ହେତ, ତମର୍ ବାପା ମା ସାଙ୍ଗେ କଥା ତ ହେତ ବୋଲିକରି। ତ କଥା ହେବାର୍ ଲାଗି ଚେଷ୍ଟା ସଭେ କରସନ୍, ଲେକିନ୍ ଡାଇରେକ୍ଟ ଯାଇକରି କିଏ କଥା ନାଇଁ ହୁଏ, କାରଣ ମୁଇଁ ଭୁଲ୍ କରିଛେ, ମୁଇଁ ମାନୁଛେଁ, ତ ମୁଇଁ ଡାଇରେକ୍ଟ ଯାଇକରି ତ କଥା ହେଇ ନାଇଁ ପାରେ ଯେ ମତେ ମୋର୍ ସାଙ୍ଗେ କଥା ହୁଅ, ମତେ ଏନ୍ତା, ମାନେ ଦୁନିଆର କଥା ଜାନିଛନ୍, ତ ଡାଇରେକ୍ଟ ଯାଇକରି କଥା ନାଇଁ ହେଇପାରେ। ତ ମୁଇଁ ସାର୍ଟିଫିକେଟ୍ର ବାହାନାରେ, ମୋର୍ ଦେହ ଖରାପ ହେଇଥିଲା ସେ ବାହାନାରେ, କି ଆମର୍ ଆୟୁ ହେଲା ବାହାନାରେ, ଅଂଶିକା ହେଲା ବାହାନାରେ, ଏନ୍ତା କିଛି କିଛି ବାହାନାରେ ମୁଇଁ କଥା ହେବାର୍ ଲାଗି ଚେଷ୍ଟା କରିଛେଁ ବଲ ତ। ବାକି ଦେଖ, ଗୁଟେ ଲୋକର୍ ସାଇଡ଼୍ରୁ ବାର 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 ଯଦି ତମକେ ତିରସ୍କାର ମିଲେ, କଥା ହେବାର୍ ଲାଗି ଇଚ୍ଛା ନାଇଁ ଲାଗେ। ଫିର୍ ବି ମୋର୍ ସାର୍ଟିଫିକେଟ୍ ଲାଗି କେତେ ଥର କଥା ହେଇଛେଁ, ମୋର୍ ଭୁଲ୍ ହେଇଗଲା ବୋଲିକରି ବି କେତେ ଥର କଥା ହେଇଛେଁ। ବାକି ସବୁବେଲେ ଖାଲି ହେଇ ଗୁଏଲ୍, ହେଇ କଥା ସବୁ ଶୁନବାର୍ ଲାଗି ମିଲେ। ଥରେ ଦୁଇ ଥର ଲୋକ୍ ଗୁଏଲ୍ ଦେସି, ବାର ବାର ନାଇଁ ଦିଏ। ଆର୍ ଏନ୍ତା ଏନ୍ତା କଥା ମାନେ କାଣା କହେମି, ଗୁଏଲ୍‌କେ ଗୁଏଲ୍ ବାଗି ଦେଲେ ଭଲ୍ ଲାଗ୍ସି, ସେଟାକେ ବହୁତ ବେଇଜ୍ଜତି କଲା କଲେ ଭଲ୍ ନାଇଁ ଲାଗେ। ତ ହେଥିର୍ଲାଗି କିନି ମତେ ଆର୍ ମନ୍ ନାଇଁ ଲାଗେ କଥା ହେବାର୍ ଲାଗି। ଫିର୍ ବି କିନି ଟ୍ରାଏ କନି ଯେ ମୋର୍ ସାଙ୍ଗେ କଥା ନାଇଁ ହେଲେ ବି ମୋର୍ ଛୁଆମାନଙ୍କର୍ ସାଙ୍ଗେ କଥା ହେତେ ବୋଲିକରି ମୁଇଁ ଆୟୁକେ ପଠେଇ ବି ଥିନି, ଲେକିନ୍ ଆୟୁ ଯାଇଥିଲା, ଆୟୁକେ ବି ଗୁଏଲ୍ ଦେଲେ। ତ କେତେ ବାରମ୍ବାର ଗୁଟେ ସେ ଥୁକଲା ଥୁକେ ଚପଲା ବାଗି ବାର ବାର ଯାଉଥିବ, ହେଥିର୍ଲାଗି ମତେ ଭଲ୍ ନାଇଁ ଲାଗେ, ତ ମୁଇଁ ନାଇଁ କଥା ହୁଏ। ତ ଚାଲନ୍ ଫେର୍ ମୁଇଁ ଖଟ୍ ପିରା ଦୁଇ ବେଟି ଦେସି, ତାପରେ କପଡ଼ା ସୁଖାମା, ଘରକେ ଯିମା। ଘରେ ସେ ମୋର୍ ସୁନ୍ଦରୀ ବୁହେନ୍ ଚକେଲ୍ ବନଉଛି। ଆଜି ଫିର୍ ଗୁରୁବାର, ବଜାର ଯିବାର ଅଛି, ହେଥିର୍ଲାଗି ଜଲ୍ଦି ଜଲ୍ଦି ମୁଇଁ କାମ୍ ସାରିକରି ଯାଏସିଁ। ଚାହା ପତର୍ ଯାଣା ବି ବନା ହେଇଥିବା, ଖାଇ ପିଇ କରିକିନି ପଲାମା ଆମେ ବଜାର। ତ ଦେଖ, ଗୁଟେ ଲୋକ୍ କିନି ଡାଇରେକ୍ଟ ସିଧା ଘରକେ ଯାଇକରି କଥା ନାଇଁ ହୁଏ, ପହେଲା ଫୋନ୍‌ରେ କଥା ହେବାର୍ ଲାଗି ଚେଷ୍ଟା କରସି, ଯେନ୍ଟା ମୁଇଁ ବି ଚେଷ୍ଟା କରିଥିଲି, ଲେକିନ୍ ଅସଫଲ୍ ହେଇଗଲା। ଡାଇରେକ୍ଟ ମୁଇଁ ଯେବେ ଇନକେ ଆସ୍ନି କିନି, ମୋର୍ ବାପା ଘରକେ ନାଇଁ ଯାଇ, ବାକି ମୁଇଁ ସବକର୍ ସାଙ୍ଗେ ମିଶବାର୍ ଲାଗି, ସବକର୍ ସାଙ୍ଗେ କଥା ହେବାର୍ ଲାଗି, ଯେନ୍ତା କି ମୋର୍ ନାନୀ କରୁଥିଲା କିନି, ତ ହେନ୍ତା ମୁଇଁ ବି ସବକର୍ ସାଙ୍ଗେ କଥା ହେବାର୍ ଲାଗି ଚେଷ୍ଟା କର୍ନି, ଲେକିନ୍ ଲୋକମାନେ କିନି ବସ୍ ବଦଲାରେ କିନି, ପ୍ୟାର୍ର ବଦଲାରେ ପ୍ୟାର୍ ନାଇଁ ଦିଅନ୍। ତ ମୁଇଁ କିନି ଏବେ କାହାର୍ ସାଙ୍ଗେ ବି କଥା ନାଇଁ ହୁଏ। ଯେନ୍ ମୋର୍ ସାଙ୍ଗେ କଥା ହେଲେ ମୁଇଁ ତାର୍ ସାଙ୍ଗେ କଥା ହେସି, ଯେନ୍ ମୋର୍ ସାଙ୍ଗେ କଥା ନାଇଁ ହେଲେ ମୁଇଁ ତାର୍ ସାଙ୍ଗେ କଥା ନାଇଁ ହୁଏ। ଆର୍ ଯେନ୍ ମାନେ ବି କିନି ମୋର୍ ମା ଘର୍ ସାଙ୍ଗେ ଭଲ୍ ମିଲାମିଶା କରସନ୍ କିନି, ସେମାନେ ମୋର୍ ସାଙ୍ଗେ କଥା ନାଇଁ ହୁଅନ୍ କି ମୁଇଁ ବି ନାଇଁ କଥା ହୁଏ ବଲ ତ। ଲେକିନ୍ ମୁଇଁ ସବକର୍ ଘରକେ ଗନି, ସବକର୍ ସାଙ୍ଗେ ମିଶବାର୍ ଲାଗି ଚେଷ୍ଟା କନି, ସବକର୍ ସାଙ୍ଗେ କଥା ହେବାର୍ ଲାଗି ଚେଷ୍ଟା କନି। ଯେନ୍ତା କି ଗୁଟେ ଟୁକିଲ୍ ଆସ୍ଲା ପରେ ନାଇଁ କେଁ, ଶାଶ୍ ଘରୁ ଫିର୍ଲା ପରେ ମା ଘରେ ସବକର୍ ସାଙ୍ଗେ ଯେନ୍ତା ମିଶସି, ସବକର୍ ସାଙ୍ଗେ କଥାବାର୍ତ୍ତା ହେସି, ମୁଇଁ ବି ହେନ୍ତା ଚେଷ୍ଟା କରିଥିନି। ଆରୁ ମୁଇଁ ଡାଇରେକ୍ଟ ତ ନାଇଁ ଯାଇପାରିଥିଲି ମୋର୍ ମଝିଆ ବାପା ଘରକେ ବି ମୁଇଁ ଡାଇରେକ୍ଟ ନାଇଁ ଆସି। ସିଚୁଏସନ୍ ଏନ୍ତା ହେଇଥିଲା, ଯେନ୍ଟା କି ମୁଇଁ, ଆପଣମାନେ ଆରାମସେ ଶୁଣବେ ବେଲେ ମୁଇଁ କହିଦେମି, ଆର୍ ନାଇଁ ହେଲେ ତ ନାଇଁ ଶୁଣବେ ବେଲେ ତ ନାଇଁ ଏଖା କହିପାରେ କହ। ତ ଦେଖ, ମୋର୍ ଦେହେରେନ୍ କେ ଆଇନଛନ୍, ତ ସେ ଘର୍ ବାଟୁ ଏନ୍ତା ମୋର୍ ବାପା ଘରେ ଲୋକ୍ ବାଗେ ବଲ ତ, ମୋର୍ ସାନ୍ଲି ମାର୍ ନାନୀ ଘରେ ତାକର୍ ପଡ଼ାରେ ରହେସନ୍, ତ ଏନ୍ତା ଚିହ୍ନା ଜନା ଲୋକ୍ ବାକ୍ ଏନ୍ତା ହେଇଛନ୍। ତ ତାପରେ ଯେତେବେଲେ ଜାନ୍ଲା କି ଲିଆଡ଼ରେ ସେଟାକେ ଦିଆ ହେଇଛେ ବୋଲିକରି, ମୋର୍ ଦେହେରେନ୍ କେ ଦିଆ ହେଇଛେ ବୋଲି ଜାନ୍ଲା କି କିନି, ତାପରେ ନମ୍ବର ଖୁଜା ଖୁଜି କରି କରି ଆମେ କଥାବାର୍ତ୍ତା ହେଲୁ। କଥାବାର୍ତ୍ତା ହେଲା ପରେ କିନି ଯିବାର୍ ଆସ୍ବାର୍ ଆମର୍ ଭିତରେ ନାଇଁ ଥିଲା କି ମୁଇଁ, ମୋର୍ ମଝିଆ ବାପା ଯେତେବେଲେ ମତେ ଫୋନ୍ କଲା କିନି, ମୁଇଁ ସେତେବେଲେ କହିଦେଲି ଯେ ମୁଇଁ ନାଇଁ ଚିହ୍ନବାର୍ ଆରୁ କିଏ ଯେ ମୁଇଁ ନାଇଁ ଜାନେ ବୋଲିକରି। ତାପରେ ଫିର୍ ଥରେ ଫୋନ୍ କଲା ଆରୁ ମଝିଆ ବାପା କହେଲା ଯେ ସତେ ମତେ ନାଇଁ ଚିହ୍ନବାର୍ କେଁ ବୋଲିକରି। ତ ଯେନ୍ ଲୋକ୍ ମାନେ କିନି ହେଲ୍ପ କରନ୍, ଯେନ୍ ଲୋକ୍ ମାନେ ଗଲତ୍ ସାଙ୍ଗେ ସାଥ୍ ଦେଇଥିଲେ, ସେ ଲୋକ୍ ମାନେ ଆଜି ତାକର୍ ଲାଗି ଭଲ୍ ହେଇପାରଲେ, ଲେକିନ୍ ଆମେ ଖରାପ୍ ହେଇପାରନୁ ଭଲ ତ। ମାନେ ଯେନ୍ ଯାହାକେ ଆମେ ଟୁକିଲ୍ ବେଲେ ଭଲ୍ ବୋଲୁଥିସୁଁ କିନି, ସେ ଯାହା ଭୁଲ୍ କଲେ ବି କିନି ସେ ଭଲ୍ ହେଇଥିସି। କାରଣ ମତେ କିଏ ଭଲ୍ ନାଇଁ ବୋଲୁଥିଲା, ତ ମୁଇଁ ଯାହା କଲେ ବି ମୁଇଁ ଖରାପ୍ ହି ହେମି ଏଖା। ତ ମୁଇଁ ତ ଘାଏ ଚାହେଁସି ଯେ ମୋର୍ ସାଙ୍ଗେ ଘାଏ ଲାଗି ହେତା। ମୋର୍ ପେଟେ କିନି ବହୁତ୍ ବିଷ୍ ଅଛେ, ବିଦ୍ୟାର ନାଇଁ ଠକବାର୍। ମୁଇଁ ଆଜି ଓପନ୍ କ୍ୟାମେରା କହୁଛେଁ, ମୁଇଁ ଲିମପଡ଼ାରେ ଅଛେଁ ତାହେଲେ ଏବେ ବି। ଆରୁ ଇ ଭିଡ଼ିଓ ଯଦି ମୋର୍ ମା ବୁଆ ଦେଖିବେ ବୋଲେ ବି ଦେଖୁ, ମୋର୍ ପେଟେ ବହୁତ୍ ବିଷ୍ ଅଛେ, ଯେନ୍ଟା କି ଗୁଟେ ଗୁଟେ କରି ବାହାରିବା ଯଦି ମୋର୍ ସଙ୍ଗେ ଚହଲେ ହେବେ ବେଲେ। ଆର୍ ସେମାନେ ଚାହୁଁଛନ୍ ଯେନେ କି ତାର୍ ସାଇଡ଼୍ରୁ ସେ କଥା ହେଇ ଆସ୍ତା, ଆମେ ତାକେ ବହୁତ୍ ଖରି ଖୁଟି ସୁନାତୁଁ। ଲେକିନ୍ ମୁଇଁ ମୋର୍ ସାଇଡ଼୍ରୁ କଥା ହେଇ ନାଇଁ ଯାଏଁ କେବେ ବି, କାରଣ ମୁଇଁ ବହୁତ୍ ଚେଷ୍ଟା କରି ସାର୍ନି ନା, ଚେଷ୍ଟା କରି କରି ହାରି ବି ଯାଇ ସାର୍ନି ନା, ତ ଆର୍ ମୁଇଁ ନାଇଁ କଥା ହେଇପାରେ। ମୋର୍ ଭିତରେ ଏତେ ଧୈର୍ଯ୍ୟ ନାଇଁ ନା ଯେ ମୁଇଁ କଥା ହେଇକରି ତାକର୍ ସବୁ କଥା ଶୁନ୍ମି। ତ ବସ୍, ସେଟା ଥିଲା କଥା। ଆରୁ ମୋର୍ ମଝି, ଆମେ ଯେତେବେଲେ କେସ୍ ପତର୍ ହେଇଥିଲା, ଯେନ୍ ଟିଟଲାଗଡ଼ରେ କେସ୍ ପତର୍ ହେଇଥିଲା, ତ ସେତେବେଲକେ କିନି ମୋର୍ ମଝିଆ ବାପାକେ ମୁଇଁ କାନ୍ଦି କାନ୍ଦି ଫୋନ୍ କଲି ଯେ ଏନ୍ତା ଏନ୍ତା ହେଇଛି। ଯେତେବେଲେ ମୋର୍ ଦେହ ଖରାପ୍ ଥିଲା କିନି, ମୋର୍ ବାପାକେ ବି ମୁଇଁ ହେନ୍ତା କାନ୍ଦି କାନ୍ଦି ଫୋନ୍ କଲି। ଲେକିନ୍ ମୋର୍ ବାପା ସେ ଜାଗାରେ ନାଇଁ ଯାଇ, ଆରୁ ମୋର୍ ମଝିଆ ବାପା ସେ ଜାଗାରେ ମୋର୍ ଯେତେବେଲେ ଆବଶ୍ୟକ ଥିଲା କିନି ସେତେବେଲେ ଗଲା। ତାପରେ ସେନେ କହେଲା ଯେ ନାଇଁ, ତୁଇ ଆମର୍ ଘର୍ ନାଇଁ ଗଲେ ନାଇଁ ଚଲେ, ମୁଇଁ ଆଇଛେ ମାନେ ଯିବୁ। ତ ମୋର୍ ବାପାକେ ବି ଫୋନ୍ କରିଥିନି, ମୋର୍ ମଝିଆ ବାପାକେ ବି ଫୋନ୍ କରିଥିନି, ଲେକିନ୍ ଦୁଇ ଲୋକର୍ ଭିତରେ ଡିଫରେନ୍ସ ଦେଖ କେତେ। ତାପରେ ଅଂଶିକା ଇଟା ଆସ୍ଲା, ବ୍ରସ୍ କର୍ମି ବଏଲା, ଢକନ୍ଟା ମତେ ଲଗେଇଦେ ବଏଲା, ମୁଇଁ ଆନ୍ହେନଲ୍ଟା ଲଗେଇ ଦେସି ଯେ ନାଇଁ ବଏଲା, ସେ ଢକନ୍ଟା ଲଗେଇଦେ ବଏଲା, ତ ଢକନ୍ଟା ନାଇଁ କାମ୍ ଦେଲା। ତ ଇଟା ନୂଆ ଘର୍ ଭିତର୍ ଆପଣମାନଙ୍କୁ ଦେଖେଇ ନାଇଁ ପାରଲି, ତ ଆର୍ ଗୁଟେ କେବେ ଦେଖେଇଦେମି। ତାପରେ ଚାଲନ୍ ଯିମା ଜୁନା ଘର୍କେ। ଆରୁ ଇଟା ଯେନ୍ ଆପଣମାନେ ଲେଫ୍ଟ ସାଇଡ଼୍ରେ ଦେଖୁଛନ୍, ଜୁହାର କଲା କାଥି ଉଠିଛେ ନାଇଁ ଦିଶୁଛେ, ଇଟା ହଉଛେ ଆମର୍ ନୂଆ ଘର୍, ଯେନ୍ଟା କି ଆମର୍ ଗୁହାଲ୍ ଥିଲା, ଯେନ୍ଟା ହଲଦିଆ ବିଲ୍ଡିଂଟେ ଯେନ୍ ଆମର୍ ଘର୍ ବୋଲିକରି, ଆର୍ ଯେନ୍ ସ୍ୱାସ୍ତିକ୍ ନାଇଁ ଅଛେ, ହେଟା ହଉଛେ ମୋର୍ ବବା ଘର୍, ଆର୍ ମଝିଟା ହଉଛେ ମୋର୍ ମଝିଆ ବାପା ଘର୍। ତ ଭିତର୍କେ ଯିବାର୍ ଆଗରୁ ଅନ୍ଧାର୍ ବହୁତ୍ଟେ ଥିଲା, ତ ମୁଇଁ ଭିତର୍ରେ ଆର୍ କିଛି ବି ନାଇଁ ଭିଡ଼ିଓ ବନାଲି ନା। ଘରର ଟୁର୍ ବହୁତ୍ ଥର୍ କମେଣ୍ଟ ଆସିଛେ, ମୁଇଁ ନାଇଁ ବନେଇ ପାରବାର୍, ତ ସରି ସେଥିର୍ ଲାଗି। ବାକି ଇଟା ହଉଛେ ଜୁନା ଘର୍, ସେଟା ହଉଛେ ନୂଆ ଘର୍। ତ କେବେ ଗୁଟେ ମୁଇଁ ଆର୍ ଦେଖେଇଦେମି ଯଦି ହେବା ବେଲେ, ଆର୍ କେନ୍ ଭିଡ଼ିଓ ଗୁଟେରେ ଦେଖେଇଦେମି, ଆରୁ ସେନ କହିଦେମି। ତ ଇନ କିନି ଆସ୍ଲା ବେଲ୍କେ ଚାଲିଥିଲା ଆମର ପିଠା ପଣା ବନାବାର୍, ଆର୍ ଆମର୍ ଝୁନୁ ବନଉଥିଲା ବଲ ତ, ଆରୁ ସବୁବେଲେ କହେସି ଯେ ହଁ, ମୁଇଁ ବନାସି, ମୁଇଁ ବନାନି ବୋଲି କହେସୁ କାଁ ବୋଲିକରି। ତ ମୁଇଁ ଯେନ୍ଟା କରିଥିସି ହେଟା ହିଁ କହେସି, ବାକି ସେ ଆର୍ ମୁଇଁ ସବୁବେଲେ ଲଢୁଥିସୁଁ ଜାନିଛ। ଆଗେ କିନି ଏନ୍ତା ହଉଥିଲା ଆମର୍ ଭିତରେ ଯେ ଆମର୍ ଘରକେ ସେ ଗାଁ ଆସିଛେ ଆର୍ 2 ଦିନ ରହିକରି ପଲେଇ ଯିବା, ଲେକିନ୍ ଏବେ ଆମେ ଦୁଇ ବହିନୀ ବାକି ଲଢୁଥିସୁଁ। ଯେନ୍ତା କି ଲିଲି ଆର୍ ମୁଇଁ ଲଢୁଥିନୁ ହେନ୍ତା। ତାପରେ ଇନ ସେ ଇଟଲି ବନଉଥିଲା ଜାନିଛ, ଇଟଲି ଆର୍ ଚକେଲ୍ ଦୁଇଟା ଜିନିଷ୍ ବନା ହଉଥିଲା। ଝୁନୁକେ ଖାଇବାର୍ ଥିଲା ଇଟଲି ଆରୁ ମଝିଆ ମା ମନକେ ଖାଇବାର୍ ଥିଲା ଚକେଲ୍, ତ ହେଥିଲାଗି ଇଟଲି ଆର୍ ଚକେଲ୍ ଦୁଇଟା ଯାକ ଏକା ସଙ୍ଗେ ବନାବୁନି ଚାଲିଥିଲା। ତ ଇଟା ବନେଇ ସାରଲା ପରେ ଫିର୍ ଚାହା ପିଇ କରି ଆମେ ଯିମୁ। ତ ରାତିରେ ଆମେ କିଛି ଡିସିଜନ୍ ନାଇଁ ନେଇଥିନୁ ଯେ ଇଡଲି ବନାମୁ କି କାଣା, ନାଇଁ ହେଲେ ଚନା ଆଲୁ ଟିକେ ହେଇଥିଲେ ଆମେ ଝୋଲ୍ ଝୁଲା କରିଥିତୁ। ଲେକିନ୍ ସକାଲୁ ହିଁ ମନ୍ କଲେ ତ ପ୍ରେସର୍ କୁକର୍ ତ ନାଇଁ ନା ଯେ ଚନା ଧରତ୍ ଧରତ୍ ସିଝାଲେ ଝଟପଟ୍ ସେ ସିଝିଯିବା, ହେ କି ନି କହନ୍? ତ ବସ୍ ସେଟା ଥିଲା କଥା। ଆଜି ଆପଣମାନଙ୍କୁ ଗୁରୁବାର ବଜାର ବି ବୁଲାମି ମୁଇଁ। କିନି ଭିଡ଼ିଓ ମତେ ବିଲକୁଲ ଇଚ୍ଛା ନାଇଁ ଲାଗ୍ବା ଜାନିଛ। ଯଦି ଆମେ ଭିଡ଼ିଓ ବନାମୁ ବେଲେ କିନି ଲାଇଫ୍‌କେ କିଛି ଏନ୍ଜୟ କରି ନାଇଁ ପାରୁ ଏନ୍ତା ଲାଗ୍ସି ମତେ ଜାନିଛ। ତ ହେଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ ହିଁ ପୋଷ୍ଟ କରବାର୍, ମତେ ଇଚ୍ଛା ହିଁ ନାଇଁ ଲାଗ୍ବାର୍ ଭିଡ଼ିଓ ପୋଷ୍ଟ କରବାର୍ ଲାଗି। ହେଥିର୍ ଲାଗି ମୁଇଁ କାଲି ସନ୍ଧ୍ୟାରେ ବି ଭିଡ଼ିଓ ପୋଷ୍ଟ ନାଇଁ କନି। ସବୁ ଭିଡ଼ିଓ ମୋର୍ କମେଣ୍ଟ ବକ୍ସ ଅଫ୍ ହେଇଯାଉଛେ। ମୋର୍ଟା ବୋଲି ନାଇଁ, ସେ ଅରମାନ ମଲ୍ଲିକର ବି ମୁଇଁ କାଲି ଦେଖିନି ୟୁଟ୍ୟୁବରେ ଯାଇକିନି, ତାର୍ଟା ବି ହେନ୍ତା କେତେଟା କମେଣ୍ଟ ବକ୍ସ ଅଫ୍ ହେଇଯାଇଛେ, ଯେନ୍ତିକି ଛୁଆମାନେ ଅଛନ୍। ତାପରେ ଅଂଶିକା କିନି ଗାଧେଇ କରି ବ୍ରସ୍ କରିକରି ଆସ୍ଲା କି ଧରତ୍ ଧରତ୍ ଖାଇବାର୍ ଲାଗି ସେ ବସ୍ଲା। ଆରୁ ତ ରାତି ଭଲସେ କରି ଖାନ୍ ନାଇଁ, ସକାଲୁ ସକାଲୁ ଖାଇବାର୍ ଲାଗି ପୁରା ଶର୍ମି ଯାଉଥିସନ୍। ତ ଇନ ଗୁଟେ ଇଟଲି ନେମି, ଦୁଇଟା ଇଟଲି ନେମି, ଗୁଟେ ଇଟଲି ନେମି, କଲେ କଲେ କରି ନେମି, ଏନ୍ତା ତାର୍ ଚାଲିଥିଲା। ତ ନେ ହେନ୍ତା ହେଲେ ତୁଇ ଯେନ୍ଟା ନଉଛୁ ଗୁଟେ ନେ ହେନ୍ତା ହେଲେ ବୋଇଲି କରି କହେନି। ତାପରେ ଚକୋଲେଟ୍ ଆର୍ ଇଟଲିଟେ ସେ ଆର୍ ଗୁଟେ ନେମି ବୋଲୁଥିଲା। ତ ତାପରେ ଗୁଟେ ଖାଇସାର୍, ଫିର୍ ଗୁଟେ ନେବୁ, ନାଇଁ ହେଲେ ବେକାର୍ ହେଇଯିବା ବୋଲିକରି କହେନି। ତ ସେ ବଏଲା ଯେ ହଁ, ହେନ୍ତା ହେଲେ ମୁଇଁ ଗୁଟେ ଇ କରିସାରସି, ଖାଇସାରସି, ତାପରେ ଫିର୍ ଗୁଟେ ନେମି ବଏଲା। ତାପରେ ମୁଇଁ ଚଟନି ବାଟବାରେ ବସି ପଡ଼ନି। ଚଟନି ଟିକେ ବାଟସି। ଇଟଲି ଆର୍ ଚକେଲ୍ ହେଇଛେ, ଲେକିନ୍ ଚଟନି ନାଇଁ ନା, ତ ଚଟନି ଟିକେ ବାଟମା। ଇଟା ହଉଛେ ପାତଲଘଟା ଚଟନି। ଖଟା କର ବୋଲିକିରା ମଝିଆ ବାପା କହୁଥିଲା, ଲେକିନ୍ ଆମେ ଖଟା ନାଇଁ କନୁ, କେନ୍ଥି ଲାଗି ତିନିଟା ଛୋଟ୍ ଛୋଟ୍ ଭେଜା ହେଇ ତିନିଟା ଥିଲା। ତ ତୁନ୍ ରାନ୍ଧବାର୍ ଲାଗି ରଖା ହେଇଥିଲା, ଲେକିନ୍ ଆମେ ସେଟାକେ ଚଟନି ବାଟି ଦେଇଛୁଁ। ତ ଆମ ମଝିଆ ମା ବୋଲଛେ, "ଆଜ୍ କାଏଁ ତୁନ୍ ରାନ୍ଧମି, ହେନ୍ତା ହେଲେ କହ, ଆର୍ ତମେ ବଜାର୍ ଯିବ, ମୁଇଁ ଜାନେ ନାଇଁ, ନାଇଁ ହେଲେ ଜଗିଥିମି କାଁ?" ବୋଲିକରି କହେଲାକେ ଆମ ସାନ୍ଲି ମା ବୋଇଲା, "ମତେ ତ ହସ୍ପିଟାଲ୍ ଯିବାର୍ ଅଛେ।" ଆଜି ଆପଣମାନଙ୍କୁ ଖୋଲାର ହସ୍ପିଟାଲ୍ ବି ଦେଖାମି। ଭିଡ଼ିଓରେ ଖାଲି କଣ୍ଟିନ୍ୟୁ ରହେବେ। ତ ମଝିଆ ମା କିନି ତାପରେ ତୁନ୍ କାଣା ରାନ୍ଧମି ବେଲାକେ ମୁଇଁ କହେନି, ଘୁଘୁରି ଦୁରା ସିଝାବୁ ଆର୍ କିଛି ନାଇଁ ରାନ୍ଧବୁ ନା। ଘୁଘୁରି ଯେନ୍ଟା କି ନୁନ୍ ଟିକେ ଆର୍ ହଲ୍ଦି ଗୁଣ୍ଡ ଟିକେ ଥି ହେଇଯାଏସି, ସେଟା ସିଝାବୁ ଆର୍ କିଛି ନାଇଁ ରାନ୍ଧବୁ। ଆୟୁ ଅଂଶିକା ବି ଦେଖ ଘୁଘୁରି ଖାଏସନ୍, ମତେ ବି ଭଲ୍ ଲାଗ୍ସି, ମତେ ଅଲ୍ ଟାଇମ୍ ଫେଭରେଟ୍ ଜାନିଛନ୍। ମୁଇଁ ପୁରା ଗିନା ଗିନା ଆନିକରି ଖାଇଦେସି କି ନି କହ, ଆମେ କେତେ ଲଗାସୁଁ। ତାପରେ ଆମ ସାନ୍ଲି ମାର୍ ଦେହ ବି ଖରାପ୍ ଅଛେ, ତ ତାକେ ବି ଡକ୍ଟର୍ ନାଇଁ ଦେଖେଇଥାଇ ତାହେଲେ ବଲ, ତ ଫିର୍ ବି ମତେ ଅନ୍ଦାଜା ଥିଲା ଯେ କିନି ସୁଗର୍ ବିପି ବଢ଼ି ଯାଇଛେ ଏନ୍ତା ବୋଲିକରି। ତ ଭାତ୍ ଯେନ୍ ପତ୍ରେ ଖଉଥିଲା ଦେଖିକରି ଏଖା ମତେ ହେନ୍ତା ଲାଗୁଥିଲା। ତ ସେଥିର୍ ଲାଗି କିନି ସେ ବି ବେଶୀ ତୁଇ ଖା ନେ ବୋଲିକରି ମୁଇଁ ବି ତାକେ ବହୁତ୍ ଥର୍ ମନା କରୁଛେଁ। ଆରୁ ତାପରେ ଚଟନି ଚୁଟନା ବାଟି ସାରଲି ମୁଇଁ। ଏବେକା ଯିମା ଆର୍ ଖାଏମା। ତ ମତେ କିନି ଡର୍ କାହାର୍ ନାଇଁ ନା ଯେ ମୁଇଁ ଇନ ଅଛେଁ ତ ମତେ କିଏ କାଣା କହେବା। ମୁଇଁ ଚାହେଁସି ମତେ ସାମ୍ନାରେ ସମସ୍ତେ କହୁତ୍, ମୋର୍ ପଛାଡ଼େ ନା କହୁତ୍ ବୋଲିକରି, ଲେକିନ୍ ମତେ ସାମ୍ନାରେ କିଏ ନା କହେ। ହଁ, ବାହାରିଛୁ ଆମେ ବଜାର ବୁଲି। ଓହୋ, ବ୍ରିଜ୍ ଉପରେ ଯାଉଛୁଁ ଯେ କିନି ଯେନ୍ ବତରେ ଆମ୍ ଫଲିଛେ ବଗିଚାରେ। ଆଗେ ଲଙ୍କା ଭେଲୁଆ ଗଛ୍ ଥିଲା, ଏବେ ନାଇଁ ନା। ତ ଇଟା ଯେନ୍ ରେୟାର୍ ଜିନିଷ୍ ମାନକର୍ ଭିତରେ ଇଟା ଗୁଟେ ଆଏସି, ତ ଯେନ୍ଟା କି ୟୁଟ୍ୟୁବରେ ଦେଖାସି ବୋଲେ। ତ ଏନ୍ତାରେ କି ସେ ସୁଖାଟା ଚାବଲେ କିନି ଭିତରୁ ଯେନ୍ ସେ ଗୁବ୍ବାରା ନି ବାହାରିସି, ଗୁବ୍ବାରା କେଁ ରୁଆ ରୁଆ ଟାଇପ୍‌ର ନି ବାହାରିସି, ତ ଇଟା ହେଇ ଟାଇପ୍‌ର ଏ। ମୁଇଁ ଯେତେବେଲେ କଚାଟାକେ ଫଟାନି କିନି, ତାପରେ ଏନ୍ତା ରୁଆ ରୁଆ ଟାଇପ୍ ବାହାରିଲା, ମୋର୍ ଦେହରେ ଲାଗଲା, ତାପରେ କିନି ମୁଇଁ ଫିକିଦେନି। ପୁରା ମାନେ ଖରା ଯେନ୍ତା ଲାଗୁଛେ, କାଣା କହେମା, ଆଏଁଖ୍ ପୁରା ଜଲିଗଲା ନା। ଅଧା ଦୂର୍ ଆମେ ଚାଲବାର୍ ନାଇଁ ତାହେଲେ ଇଟା ଶିବ ମନ୍ଦିର୍ ଜଷ୍ଟ କ୍ରସ୍ ହେଇଛୁଁ, ଯେନ୍ଟା କି ଖୋଲାର ଶିବ ମନ୍ଦିର୍। ତ ହଁ, ଇଟା ତାପରେ ଗହଦି ଗହଦା କରି ମତେ ତ ପୁରା କେନ୍ତା ଲାଗି ଯାଉଥିଲା ଯେ କାଣା କହେମି, ପୁରା ଝାଲ୍ ମସିନା କୁରେଇ ହେଇଯାଉଥିଲା। ତାପରେ ଇନ ଆମେ ବରଗଛରେ ଝୁନୁ ଝୁଲୁଥିଲା। ତାପରେ ଆମେ କଥା ହେଇ ହେଇ କରି ଆମେ ପହଞ୍ଚି ଗନୁ ବଜାର୍। ତ ଦେଖିପାରୁଥିବେ, ବଜାର୍ ଆମେ ପହଞ୍ଚି ଗନୁ ନା, ଆରୁ ବଜାର୍ ପୁରା ରାସ୍ତା ତରାରୁ ଷ୍ଟାର୍ଟ ହେଇସି। ଏବେ ଟିକେ କମ୍ ବସ୍ସି ବୋଲେ ତ, ଆଗେ ବହୁତ ବସୁଥିଲା। ଜାନୁଛନ୍, ଏବେ ଗାଁ ଗାଁ ଲୋକମାନେ ବୁଲଉଛନ୍, ସେତେବେଲେ ନାଇଁ ବୁଲଉଥିଲେ। ଆରୁ ଏବେ ଘରକେ ଘର୍ ଟିକେ ଟିକେ ଶାଗ୍ ତୁନ୍ କରି ବସୁଛନ୍, ସେତେବେଲେ ନାଇଁ କରୁଥିଲେ, କହ କିନି? ତ କପଡ଼ା ବାଲା ମାନେ ବି ଘର୍ ଘରକେ ବୁଲେ ବୁଲେ ବୁଲୁଛନ୍ ଆଜକାଲ୍। ଆଗ ହେନ୍ତା ନାଇଁ ଥିଲା, ଆମେ ତ ନାଇଁ ଦେଖୁଥିନୁ କପଡ଼ା ବାଲା ମାନେ ଯିବାର ବୁଲାବାରଟା। ତ ତାପରେ ଇଟା ମାନେ ଏତେ ସୁନ୍ଦର ସୁନ୍ଦର ଡ୍ରେସ୍ ଥିଲା, ମତେ ତ ବସ୍ ଇଚ୍ଛା ଲାଗୁଥିଲା, ଲେକିନ୍ କାଁ କରବ, ହାତେ ପଇସା ନାଇଁ ଥିଲା। ଫୋନ୍‌ପେରେ ଥିଲା, ବାକି ଫୋନ୍‌ପେର ପଇସା ମୁଇଁ ଖର୍ଚ୍ଚା ନାଇଁ କରେ। ଯଦି ମୋର୍ ଇସି ମେମ୍ବରର ପଇସା ଏଥର ପଡ଼ିଯାଇଥିତା, ମୋରଟା ଟିକେ ମିଷ୍ଟେକ୍ ହେଇଯାଇଛେ ଯେ ସେଥିର୍ ଲାଗି ମତେ ଘରକେ ଯିବାର୍ ଲାଗି ପଡ଼ବା ନା ଜଲ୍ଦି ଜଲ୍ଦି। ତ ଇନ ତୁନ୍ ଶାଗ୍ ମାନେ ସବୁ ବାରଗୁଲା ଦେଖତେଲ୍ ଦେଖତେଲ୍ ଯାଉଥିନି। ତ ବସ୍ ସେଟା ଥିଲା କଥା। ଆରୁ ଏଛନ୍ ତ ଆମେ କିନି ଯିମୁ ଇନକେ, ଇନ ଯେନ୍ ହସ୍ପିଟାଲ୍ ଯିମୁ। ତ ଆମେ କିନ୍ଦ୍ରି କରି ଆକ୍ଚୁଆଲି ଆମେ ଯିବାର୍ କଥା ଯେ କିନ୍ଦ୍ରି କରି ଗଲେ ଦୁରିଆ ପଡ଼୍ସି। ଆର୍ ଗୁଟେ ସର୍ଟକଟ୍ ରାସ୍ତା ଛାଡ଼ିଦେନୁ, ଆର୍ ତାପରେ ଇଟା ଫିର୍ ଗୁଟେ ରାସ୍ତାରେ ଆସ୍ନୁ କିନି। ତ ବଜାର୍ ଭିତରେ ଦେଇକରି ଯାଉଁ ଯେ ସର୍ଟକଟ୍ ପଡ଼ବା ବୋଲିକରି ଇଟା ଆମେ ବଜାର୍ ଭିତରେ ହେଇକରି ଆମେ ଯାଉଛୁଁ। ତ ହେତେ ଦୂର୍କେ ଆର୍ କିଏ କିନ୍ଦ୍ରି ଯିବା କହ? ପାଖେ ଯଦି ହଉଛେ ବେଲେ ଆର୍ ଦୁରିଆକେ କିନ୍ଦ୍ରି କାଏଁ ଯିମୁ? ତ ଗଲା ବେଲ୍କେ ଦେଖ୍ନୁ ଯେ କିନି କେତେ ତୁନସା ଗଛେ, ଖାଲି କାଣା କହେମି। ତ ଆସ୍ଲା ବେଲ୍କେ କିନି ସବୁ ସିର୍ସିରା ହେଇଯାଇଥିବା ନା, ଆସ୍ଲା ବେଲ୍କେ ଆପଣମାନଙ୍କୁ ଦେଖାମି। ତ ପହେଲା ହସ୍ପିଟାଲ୍କେ ଯିମା ଚାଲ। ତ ବସ୍ ଆରୁ ପାତଲଘଣ୍ଟା କେଜି କିନି 40 ଟଙ୍କା, ଆରୁ ଆଲୁ 40 ଟଙ୍କା, ପିଆଜ୍ 20 ଟଙ୍କା। ଇନର୍ ରେଟ୍ ମାନେ କାଣା କହେମି, ଇନର୍ ରେଟ୍ କାଣା, ସବୁଆଡ଼େ ହିଁ ଏନ୍ତା ରେଟ୍ ବଢ଼ି ଯାଇଛେ ବୋଲ ତ। ତ ଚାଲନ୍ ଫିର୍ ବେଶୀ ଟାଇମ୍ ଅଯଥା ଖର୍ଚ୍ଚା ନାଇଁ କରିକିନା ପଲେଇ ଯିମା ଆମେ ଝଟପଟ୍ ପଟ୍ ପଟ୍ କରି। ତ ଇନ ଦେଖିପାରୁଥିବେ, ଆମେ ଆଇଛୁଁ ହସ୍ପିଟାଲ୍କେ, ଆର୍ ଇଟା ବହୁତ ସାରା କ୍ୱାର୍ଟର ଅଛି ଜାନିଛ। ତ ମେନ୍ ହଉଛେ ଇଟା ବୋଲ ତ, ଇନ ହିଁ ସବୁ ଡକ୍ଟର ବସନ୍, ତ ହେଥିର୍ ଲାଗି। ତ ବସ୍ ଚାଲନ୍ ଫିର୍ ଯିମା, ଆରୁ ଟିକେ ବାକି ଆପଣମାନଙ୍କୁ ବି ଦେଖିଦେମି। ତ ଇଟା କେନ୍ଥିର୍ ଲାଗି ଆମେ ଆଇଛୁଁ ଜାନିଛ? ତ BP sugar ଆମ ସାନ୍ଲି ମାଟା ବହୁତ ବଢ଼ି ଯାଇଛେ, ଯେନ୍ଥିର୍ ଲାଗି ଆମକେ ଆସ୍ବାର୍ ଲାଗି ପଡ଼ଲା। ଆରୁ କେନ୍ ଜାଗାରେ କାଣା ହେସି ମୁଇଁ କିଛି ନାଇଁ ଜାନବାର୍, ତ ହେଥିର୍ ଲାଗି କିନି ମୁଇଁ ଲୋକମାନକେ ପଚରି ପଚରି କରି ଗଛେଁ। ତ ନୋ ପାର୍କିଂ ଯେନ ଲେଖା ହେଇଛେ, ସେନ ହିଁ ଲୋକମାନେ ପାର୍କ କରିଛନ୍ ଗାଡ଼ି ମଟର, କାଏଁ କରବ କହ। ତ ଇଟା ୱେଟିଂ ଏରିଆ, ଆମେ ୱେଟ୍ କରିଛୁଁ। ଆରୁ ଯେନ୍ତା ମୁଇଁ ମୋର୍ ମନେ ମନେ ଅନ୍ ମାଇଣ୍ଡରେ ଥିନି, ତ ଇଆଡ଼େ ଝୁନୁ ଭିଡ଼ିଓ କରୁଛେ ଦେଖୁଛ। ତ ମୋର୍ ବି ମୁହଁ ବନୁଛେ। ତାପରେ କିନି ଗୁଟେ ଛୁଆଟେ କିନି ତାର୍ ମା'କେ ଛାଡ଼ିତି କରି କିନି ମୋର୍ ନିକେ ଆସିକରି ମାନେ ମୋର୍ କୁଲେ ହିଁ ସେ ବସଲା ଆର୍ ମୋର୍ ସାଙ୍ଗେ ହିଁ ସେ। ତ କେତେ ଗେଲ ଯେ କହ ନାଇଁ ନା। ତ ଆମ ଘରକେ ନେଇ ଯିମା ନା କେଁ ବୋଲତେ ସେ ତାର୍ ମା'କେ ଛାଡ଼ିଥି କରି କିନି ସେ ଆମର୍ ପାସ୍କେ ଆସିକରି, ଆର୍ ଝୁନୁ ନିକେ ଯ ମୋବାଇଲ୍ ଦେଖାଦେବା ବେଲେ ବି କିନି ନେଇ, ଆରୁ ସେ ମୋର୍ ପାସ୍କେ ହିଁ ଆସିଲା, ଆରୁ ସେ ମୋର୍ କୁଲେ ହିଁ ବସ୍ମି ଆର୍ ମୋର୍ ସାଙ୍ଗେ ହିଁ ଥିମି। ତାକୁ ଘରର୍ ଲୋକ୍ ଡାକି ଡାକି ହାରିଗଲେ, ବାକି ତାକର୍ ଘରର୍ ଲୋକେ ଯିବାର୍ ଲାଗି ମନ୍ ନାଇଁ। ତ ମୁଇଁ କହେଲି, ଆଜି ଭିଡ଼ିଓରେ ଭାଇରାଲ୍ ହେଇଗଲ ଗୋ ଛୁଆ ତମେ ବୋଲିକରି। ତ ବସ୍ ସେଟା ଥିଲା କଥା। ଆରୁ ମୋବାଇଲ୍ ଦେଖାଲେ ବି ଝୁନୁର୍ ପାଖ୍କେ ନାଇଁ ଯାଉଥାଇ ଜାନିଛ। ତାପରେ ଆମେ ଖାଇନୁ ଇନ ଗୁପଚୁପ୍, ଆରୁ ଖୁବ୍ ଦିନୁ ଇଚ୍ଛା ଥିଲା, ବାକି କିନି ବହୁତ ଖଟା ଲାଗୁଥିଲା, ବହୁତ ଖଟା ଲାଗୁଥିଲା। ପାଏନ୍ କିନି କାଣା କହେମି, ମତେ ତ ଟିକେ ହେତେ ଖାସ୍ ନାଇଁ ଲାଗ୍ଲା, ଫିର୍ ବି ଆମେ 15-15 ଟଙ୍କାରେ ଖାଇଦେଲୁ। ତ ଭଲ୍ ଲାଗ୍ସି ବୋଲ ତ। ବସ୍ ଆର୍ ଟିକେ ଖାଲି ଇନ ଚିନି ଟିକେ ନୁନ୍ ଟିକେ ପକେଇଦେଲେ ଏକ ନମ୍ବର୍ ହେଇଯିବା, ପିଇବା ପାଣି ସାମ୍ନାରେ ହିଁ। ତାପରେ ଆସ୍ନୁ ଆମେ ଇନ ଆରୁ ଦେଖ୍ଲୁ ଯେ କିନି ତୁନ୍ ଶାଗ୍ ଭଲ୍ ଭଲ୍ଟା ଅଛେ। ସରି ଆସ୍ଲା, ଟାଇମ୍ ହେଲା ନା, ବଜାର୍ ହେନ ଆମ୍କେ ବହୁତ୍ ଲେଟ୍ ହେଇଗଲା। ଇ ଡକ୍ଟର୍, ସେ ଡକ୍ଟର୍, ସେ ଡକ୍ଟର୍କେ ଦେଖାବାର୍ ଲାଗି। ଗୁଟେ ଜାଗାରେ ନିକେ ସୁଗର୍ ଟେଷ୍ଟ କଲା, ତାପରେ ଗୁଟେ ଜାଗାରେ BP test କଲା, ତାପରେ ଗୁଟେ ଜାଗାରେ ଡକ୍ଟର୍ ନିକେ ଲାଇନ୍ ଲାଗ୍ଲା ହେଁ। ତାପରେ ସେ ଡକ୍ଟର୍ ଦେଖି ସାରିଲା ପରେ, ତାର୍ ଯାହା ବି ପ୍ରୋବ୍ଲେମ୍ ହଉଥିଲା ସବୁ କହେବାକେ ବି ଲାଜ୍ ଲାଗୁଛେ। ଡକ୍ଟର୍ ସାମ୍ନାରେ ଲାଜ୍ବ ବେଲେ କାଣା ହେବା କହ? ତାପରେ ମୁଇଁ ଯେତେବେଲେ ଗନି ଆର୍ କହିଦେନି କିନି ଯେ ତମେ ତାଙ୍କର୍ କିଏ ଯେ ତମେ କହୁଛ ବେଲାକେ, ସେମାନେ ନାଇଁ କହିପାରବାର୍ ବେଲାକେ ମୁଇଁ ତାଙ୍କର୍ ଝିଅ ଏ ବେନି। ତାପରେ କିନି ତମର୍ ମା'ର ତମେ ଧ୍ୟାନ୍ ରଖି ନାଇଁ ପାରୁଛ, ତମେ କେତେ ଭାଇ ବହିନୀ ହେସ ବେଲା ଗୁଟିଏ ଏ ବେନି। ତାପରେ ତମର୍ ମା'କେ ନେଇକରି ତମେ ରଖି ନାଇଁ ପାରୁଛ, ତମର୍ ମା'କେ ତମେ 4 ଦିନ୍ ନେଇକରି ରଖ୍ତ, ଏତେ ଦେହ ଖରାପ୍ ଅଛେ, ଜାନୁଛ କି ନାଇଁ ଜାନବାର୍ ବୋଲିକରି ଏନ୍ତା। ତାପରେ ମୁଇଁ କହେନି, ଭାତ୍ ଭୁତା ତମେ ମନା କରତ କିନି, ତମେ ଇଟା ନାଇଁ ଖା, ଇଟା ନାଇଁ ଖା କହେତ କିନି, ତମେ ଆସିକରି ବୁଝତ କିନି, ତମେ କଲ୍ କରି କରି ବୁଝତ କିନି ବୋଲିକରି। ତ ଡକ୍ଟର୍ ମତେ ବହୁତ୍ ଗୁଏଲ୍ ଦେଲେ। ତାପରେ କିନି ମୁଇଁ ତୋର୍ ଲାଗି ବୋଲି ଗୁଏଲ୍ ଖଉଛେଁ ନା ରେ ବୁଆ, ତୋକେ ମୁଇଁ କହେସି ନି ଖା ଏତ୍କି ଭାତ୍ ବୋଲି, ତୁଇ ମାନୁନି, ମତେ ତାକତ୍ ଲାଗୁଛେ, ତାକତ୍ ଲାଗୁଛେ ବଲସୁ, ବେନି ମନେ ମନେ ବୋଲ ତ। ତାଲ୍ ମାନେ ବି ହେଲା ନା, ତାଲ୍ ଆନବାର୍ ଇଚ୍ଛା ଥିଲା, ବାକି ନାଇଁ ଆନି। ଇଚ୍ଛା ଥିଲେ କ୍ୟା କରବ, ସବୁ ଜିନିଷ୍ଟା ନାଇଁ ମିଲେ। ତ ବସ୍ ତୁନ୍ ଶାଗ୍ ଘିନ୍ଲୁ ଆମେ, ପାଖାପାଖି ସରଲା ଆମର୍ 400 ଟଙ୍କା, କାରଣ ଆମେ ସାନ୍ଲି ମାର୍ ମେଡିସିନ୍ ସବୁ ତ ଫ୍ରିଟା, ବାକି ଅଲଗା କିଛି ମେଡିସିନ୍ ଏନ୍ତା ଆନ୍ଲା, ଯେନ୍ଟା କି ପଡ଼ଲା ଟିକେ ମହେଙ୍ଗା ପଡ଼ଲା ବୋଲ ତ, ଚାର୍ଟା ଟାବଲେଟ୍କେ 100 ଟଙ୍କା ଏନ୍ତା ପଡ଼ଲା। ଆରୁ ଇନ ତାପରେ ଆମେ ନଲି ଘିନ୍ନୁ ଆର୍ ହଲ୍ଦି ପାଉଡର୍ ଘିନ୍ନୁ। ତ ଗଲା ଥର ବି ଇ ଲୋକର୍ନୁ ଘିନିଥିନୁ, ତ ଇ ଲୋକଟା ଟିକେ ଚିହ୍ନି ଯାଇଛେ ଏନ୍ତା ଲାଗ୍ସି। ତ ଯଦି ହଲ୍ଦି ଯଦି କିନି କଲର୍ ନାଇଁ ଆସ୍ବା ବେଲେ ଏଥର ତମର୍ ନିକେ ଆମେ ଆନିଦେମୁ ଗୋ, ଦେଖ ସିଏ ବୋଲିକରି କହେଲା କି ହଁ, ଆନିଦେବ ହେନ୍ତା ହେଲେ ବୋଲିକରି କହୁଥିଲେ ବୋଲେ ତ। ତାପରେ ମୁଇଁ ଯେନ୍ ଜାଗା ଯାଏସିଁ, ସେ ଜାଗା ଟିକେ ହସିର ମାହୋଲ୍ ହେଇ ଏଖା ଯାଏସି। ଆର୍ ଗୁଟେ ଲୋକର୍ ପାଖେ ଆଲୁ ଘିନ୍ଲୁ କିନି, ସେ ଲୋକର୍ ପାଖେ ବି ହେନ୍ତା ହସି ମଜାକ୍ର ମାହୋଲ୍ ହେଇଗଲା। ତ କାଁ ହେଲା ଗୋ, 20 ଟଙ୍କାରେ ଦେଲେ ଯେ ଆମେ ଯେ ମା ଦୁଇ ଚାର୍ଟା ଅଧିକା ଦେଇଦେସୁଁ, ତମେ ଯେ ଦିଅ ନାଇଁ, ଏନ୍ତା ଏନ୍ତା ମୁଇଁ ଟିକେ କହେସିଁ କିନି। ତ ହେଟା ତାପରେ ଇନ ଆମେ ସବୁ ଶାଗ୍ ତୁନ୍ ଘିନ୍ଲୁ, ତ ଚାଲନ୍ ଫିର୍ ଯିମା ଘର୍ ବାଟ୍କେ, ଖରା ବହୁତ୍ ହେଇଗଲା ନା, 10 ବାଜିଗଲା ନା। ଆଏଜ୍ ମାର୍ ଲାଗି ବୋଲିକରି ଏତ୍କି ହଇରାଣ ହେଇଛୁଁ ଆମେ, ଆର୍ ଏତ୍କି ଖରାତି ଯିବାକେ ପଡୁଛେ ବଜାର୍। ଯିଆ ନାଇଁ ପୁଷାଲା, କଲା ହେଇଗଲା, ମୁଇଁ ତ ଉହ୍ନା ମୁଡ଼ି ଦେଇଛେଁ ବୁଆ। ହଇ। ଆର୍ ଦେଖ ହେ, ଭାତ୍ ଏତ୍କି ଏତ୍କି ଖାଏସି ଯେ ମୁଇଁ ମନା କନି, ନାଇଁ ଖା ଗୋ, ହେତ୍କି ନାଇଁ ଖା। ଭାତ୍ ଲାଗଲେ ବନେ ଲାଗୁଛେ ରେ ଝି, ବନେ ଲାଗୁଛେ। ହେଁ? ଜଲ୍ଦି ମରବୁ ଯେ ତୋର୍ ଟୁକେଲ୍ କେ ବିହା ନାଇଁ କରବାର୍, ନାତି ନତରା ନାଇଁ ଦେଖବାର୍ ଆଗରୁ ମରବୁ ଯେ କେନ୍ତା ଲାଗ୍ବା ହେତେବେଲକେ? ହେଁ? ଟୋଟାଲି ଭାତ୍ ମନା। ଆର୍ ତୁନ୍ ଶାଗ୍ ସବୁ ଖାଇ ପାରବ, ଆଲୁ ସାରୁ ମାଖନ୍ ଛାଡ଼ି କରି, ଆର୍ ଫଲ୍ ଫ୍ରୁଟ୍ ଭିତରେ ସେଓ ଖାଲି ଖାଇ ପାରବୁ। ଆର୍ ତାର୍ ଉଲ୍ଟିଆ ନାଇଁ ବୁଝନା ଯେ ସବୁ ଖାଇ ପାରମି ଆର୍ ଏତ୍କିଟା ଖାଲି ନାଇଁ ଖାଏ ବୋଲି। ହଁ। ମରିଯିବ। ଆରୁ ଏକ ମାସ ଟୋଟାଲି ବନ୍ଦ। 5-10 ପଟ ରୁଟି ଖାଇବୁ, ଦୁଇ ପଟ କାଏଁ ଖାଇବୁ? ପେଟ୍ ପୁରବାର୍ ଏତ୍କି ନାଇଁ ରେ। ଦେଖ, ଇଟା ସେ କାଣା କହେସନ୍ ଯେ, ମନ୍ ନାଇଁ ବୁଝିଲେ କାଁ କରବୁ? ମରବାର୍ ଅଛେ କେଁ ତତେ? ନାତି ନତରା ଦେଖ ଆର୍ ମର୍, ଆମେ କାଁ କରମୁ? ଘରେ ଶୋଇଥିଲି, ମତେ ବଜାର ଘିଚତ ଘିଚତ ଆନଲା ସଲି। ଗୁପଚୁପ୍ କେନ୍ ଖାଇଲା ମା? ନାଇଁ ଖାଇଥିଲେ, ନାଇଁ ଖାଇଥିତି, ଯେନ୍ ଗୁଲଗୁଲା ହଉଛ ମୁଇଁ ଜାନୁଛେ। ଚାଲି ନି ହେବାର୍ ରେ ବୁଆ ସତେ। ବଡ଼ା ଖରା ରେ ମା। ଘର୍ ଯାଏସି, କଥା ହେମି। ଏ ଦେଖ ପିଲେ ମାଙ୍କଡ଼, ହନୁ ମାଙ୍କଡ଼। ମୋବାଇଲ୍ କେ ନି ଗଲେ ବନେ ନା, ପଛ୍ କରି କରି ନା ବଇଛନ୍ତି। ତଲେ ଦେଖ କେତେ ଗୁରା ଯିଏ। ଗଦା ଗଦା। ରୋଚେକଟା ବି ଅଛି। ତଲେ, ବ୍ରିଜ୍ ତଲେ। ବ୍ରିଜ୍ ତଲେ ଅଛନ୍। ବ୍ରିଜ୍ ତଲ୍ ବାଟୁ ଯାଇଥିଲେ ମାତର୍ ହେଇଥିତା। ଗାଦି କର୍ ପେନ୍ ଫଟେ ଯାଇଥିଲେ ବି। ହେ ଦେଖେ, ବଡ଼ ପିକଅପ୍ ସେ ଆଡୁ ଆସଲା, ବଡ଼ ରାସ୍ତା ବାଟୁ। ହେ ନଦୀ ଠିଆ ହେଇଛେ ପିକଅପ୍। ସେ ଆଡୁ ଆସଲା, ସେ ମସାନପଦା ବାଟୁ। ହାରି ଲାଗଲା ନା ପିଲେ। ଆସ୍ଲୁଁ କେ ବିରି ବଡ଼ା ଘିନି ଆନିଥିନୁ, ସେଟା ଆମେ ଖାଇଲୁଁ। ତାପରେ ଇନ ଅଂଶିକା ଲାଗି ଚୁଡ଼ି ଘିନା ହେଇଥିଲା, ଏଟା ଯେନ୍ଟା କି ବାହାର୍ କରିଥିଲା, ଆରୁ ତୁନ୍ ଶାଗ୍ ସବୁ ବାହାର୍ କନୁ, ଜାଣା ଜାଣା ବି ଆନା ହେଇଥିଲା। ପୁରା ମାନେ 400 ଟଙ୍କାର ସାମାନ୍ 300 ଟଙ୍କାର ଶାଗ୍ ତୁନ୍ ଜିନିଷ୍ ଏଇଟା। ଆଗେ 50-100 ଟଙ୍କା ଥି ଏତ୍କି ଆସୁଥିଲା, ଏବେ 300 ଟଙ୍କାର ଶାଗ୍ ତୁନ୍। ଆରୁ ବାକି ରହେଲା ଝୁନୁ ମୁଇଁ ଖାଇନୁ, ତ ହେଟା ମୋର୍ ପାସେ ଖାଇଥିନୁ। ଆରୁ ଆମର୍ ସାନ୍ଲି ମା ତାର୍ ମେଡିସିନ୍ ଆନିଥିଲା ଯେ ହେଟା, ଆରୁ ହେନ୍ତା କିଛି ନାଇଁ ନା ବଲ ତ। ବାକି 400 ଟଙ୍କା ଦେଖୁଛ କେତେ ସାରା ମେଡିସିନ୍ ପୁରା, ଆର୍ ବି ମେଡିସିନ୍ ଅଛେ ତାଲେ ଜିନିଷ ଜରିରେ ଏଥି ସେଥି। ତ ହେତେ ତୁଇ ଏନ୍ତା ବି ତ କହିଛୁ ଜାନିଛୁ ତ ବୋଲିକରି କହିନେ। ମୁଇଁ ବି ମୋର୍ ଲାଗି ଦାଁତ୍ ଦରଦର୍, ମୁଡ଼୍ ଦରଦର୍ ମେଡିସିନ୍ ଆନ୍ଲି। ଡକ୍ଟର କେ ନାଇଁ ଦେଖାଇ ନା ବଲ ତ ମୁଇଁ ଯେନ୍ ଦୁକାନ୍ କେ ଯାଇକରି ମାଙ୍ଗି କରି ଆନ୍ଲି ନା। ଆରୁ ବସ୍ ଇନ ଯାହା ବି ତୁନ୍ ଶାଗ୍ ଅନା ହେଇଥିଲା, ପାତଲ୍ ଘଣ୍ଟା ଲେକିନ୍ ଶସ୍ତା ପାଇଲୁ ଆମେ। ଲାଷ୍ଟରେ ଆସ୍ଲା ଭୂତି, କାରଣ 40 ଟଙ୍କା କେଜି ହେଇଛେ, ଆମେ ଆନ୍ନୁ ଇଟା 50 ଟଙ୍କା କେ 2 କେଜି। ଆର୍ ଗୁଟେ ଜାଗାକେ ଗନୁ ଯେ କିନି 20 ଟଙ୍କା କେଜି, 20 ଟଙ୍କା କେଜି ବୋଲିଥିଲା, ଫେର୍ ଇଚ୍ଛା ଲାଗିଗଲା, ଆର୍ 2 କେଜି ନେଇଯାଇଥିତୁ କିରେ ବାଗି ଲାଗଲା। ତାପରେ କାଁଖେର୍ କାଟ୍ନୁ, କାଁଖେର୍ ପିଆଜ୍ ମିର୍ଚା ସବୁ ମିଶେଇ କରିକିନି ସାଲାଡ୍ ବନାନୁ, ସାଲାଡ୍ ବନେଇ କରି ଆମେ ଝଟପଟ୍ ସେ ଖାଇଦେନୁ। ଆର୍ ମୁଇଁ କିନି ଖାଇଲା ଠାନେ ଏଖା ଢନକି ଦେନି ଜିନିଷ ଖାଏନି, ଆର୍ ସେ ଥାଲିକେ ଖସରେ ଦେଲା ମାଡ଼େ ଠାନେ ଶୁଇ ପଡ଼ନି, ପୁରା ଗୁଲା ଗୁଲା ଜିନିଷ ଠିଆ ଠିଆ ଏନ୍ତା ହେଇଥିଲା। ତ ଖାଇ ଖୁଆ ସାରଲା ବେଲେ ଆର୍ ମୁଇଁ ଭିଡିଓ ନାଇଁ କନି ନା, ଯେ ଖାଏନି କେ ଠାନେ ଢନକି ଦେନି ସିଧା। ତ ଫ୍ରେଣ୍ଡସ୍, ଆମେ ବଜାରରୁ ଆସ୍ଲୁ, ପୁରା ହାଲିଆ ହେଇକରି ଆସିଥିଲୁ। ସାଲାଡ୍ ଟିକେ କାଟି କରିକିନି ଭାତ୍ ମୁଠେ ଖାଇଦେଲା ପରେ ନାଇକି ଏନ୍ତା ଗୁଟେ ନିଦ୍ ଲାଗଲା, ମୁଇଁ ତ ପୁରା ଶୁଇ ପଡ଼ନି। ଭାତ୍ ଥାଲି ବି ନାଇଁ ଖସରା, ସେ ପାଖେ ଢନକି ଦେନି ଜିନିଷ, ହେନ୍ତା ହେଇଗନି। ତ ଏବେ ଟାଇମ୍ ହେଲାନା 3, 3:30, 3 ହେଇଥିବା, 3:10-5 ଏନ୍ତା ହେଇଥିବା। ତ ମୁଇଁ ଭିଡିଓଟାକେ ଇନ ଏଣ୍ଡ କରସି। ଆଶା ଯେ ଆମର୍ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଆର୍ ସତ୍ କହେବାକେ ଗଲେ କିନି ମୁଇଁ ବି କେବେ ଆମର୍ ଇନକେ ଆସ୍ମି ବୋଲି ଆଶା ନାଇଁ କରିଥିଲି, ଲେକିନ୍ ପରିସ୍ଥିତି କିଛି ଏନ୍ତା ହେଲା, ଆରୁ ମୋର୍ ମଝିଆ ବାପା ନାଇଁ ଗଲେ ତୁଇ ନାଇଁ ଚଲେ, ନାଇଁ ଗଲେ ତୁଇ ନାଇଁ ଚଲେ ବୋଲିକରି କହେଲା ବୋଲିକରି ଆସ୍ଲି। ଆର୍ ଡାଇରେକ୍ଟ କେବେ ବି ମୁଇଁ ଘରକେ ଆସି ହିଁ ନାଇଁ ପାରିଥିତି କି ମୁଇଁ ଜାନିଛେଁ ମୁଇଁ ଭୁଲ୍ କରିଛେଁ ବୋଲିକରି, ତ ହେଥିର୍ଲାଗି ମୁଇଁ କେବେ ବି ଆସି ନାଇଁ ଥିତି ଆର୍ ଆସି ବି ନାଇଁ ପାରିଥିତି। ତ ହାତ୍ ଦୁଇ ସାଇଡ଼୍ରୁ ବଢ଼ଲେ ଯାଇକରି କିଛି ହେଇପାରସି, ଗୁଟେ ସାଇଡ଼୍ରୁ ଲୋକ୍ ହାତ୍ କେତେ ବଢ଼ାବ କହ? ତ ବସ୍, ଚାଲ ଫିର୍ ଭିଡିଓକେ ମୁଇଁ ଏଣ୍ଡ କରସି। Bye bye and take care.